ଦେଖୁନ୍ ସାଙ୍ଗମାନେ, ରେଡି ହେଇଗଲାନ। ଆଉ ହେଇ ସାରିଲା ପରେ ଇଟା ଆପଣମାନଙ୍କୁ ମୁଇଁ ଦେଖଉଛେଁ ଗ୍ୟାସ୍। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋସଲ। ଆଶା ସଭେ ଭଲ୍ ଥିବେ, ଆମେ ବଢ଼ିଆ ଅଛୁ। ଆଉ ଆଜ୍ ଦେଖି ପାରୁଥିବେ, ଇଟା ବର୍ଷା ପାଗ କରିଛେ। ଆଉ ଟିକେ ଟିକେ ବର୍ଷା ହଉଛେ, ବେଶୀ ହଉଥିଲା, ଟିକେ କମ୍ ହେଲାନ। ଏଟା ଛାତ ଉପରେ ଆମେ ମା ଝି ବୁଲୁଛୁଁ। ଆଉ ଯେନ୍ଟା କି ଇହାଦେକା ବର୍ଷା ପାନିର ରିଲ୍ସ ଭିଡିଓ ବନୁଥିଲା, ତ ନିନି ମାନେ ବନେଇ ସାରିଲା ପରେ ମୋରଟା, ଲେକିନ୍ ମୋର ଭିଡିଓ ବନାଲା ବେଲକେ କିନି ପାଏନ୍ ବର୍ଷାଟା ଛାଡ଼ିଗଲା। ହେଲେ ବି ମୁଇଁ ବନେଇଛେଁ ଦୁଇ ତିନିଟା, ଯେନ୍ଟା ଆପଣମାନଙ୍କର ସାଙ୍ଗେ ସେୟାର କରମି, ଆପଣ ଦେଖିବେ। ବହୁତ ମାତ୍ରାରେ ଭଲ ପାଇବାଟା ଦେସନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ଏମିତି ଆପଣଙ୍କର ପ୍ୟାର ବନେଇ ରଖିଥିବେ। ତ ଯେନ୍ତା କି ଆପଣମାନେ ଜାନିଛନ୍, ଆମର କୋଶାଲ ସୁନ୍ଦରୀ ଅଡିସନ୍ ଚାଲୁ ହେଇଗଲାନ। ତ ଆପଣମାନେ ଜଲ୍ଦି ସେ ଜଲ୍ଦି ଫଟୋ ପଠାଉନ୍। ତ ମୁଇଁ ଗୁଟେ ଲାଇଭ୍ ଭିଡିଓରେ କହିଛେଁ ବି, ଫେର୍ ବି ଆଜି ମୁଇଁ କହି ନଉଛେଁ। ତ ଆପଣମାନେ ଆମର କୋଶଲାଞ୍ଚଳରେ ଯେନ୍ତା ପ୍ରକାରେ ଆମେ ପିନ୍ଧନ୍ ଉଡ଼ନ୍ ପିନ୍ଧସୁଁ, ଆମର ଫାଲେ ଆମେ କେନ୍ତା ଟାଇପ୍ର ଶାଢ଼ୀ ପିନ୍ଧସୁଁ, କେନ୍ତା ଟାଇପ୍ର ଆମେ ଥିସୁଁ, ସେ ସବୁ ମାନେ କି ସେ ଗେଟଅପ୍ରେ ହେଇକରି ଆପଣମାନେ ଫଟୋ ପଠେଇ ପାରବେ। କ୍ୟାମେରାରେ ହଉ କି ମୋବାଇଲରେ ହଉ, ଫଟୋଟା କ୍ଲିୟର ହଉଥିବାର କଥା। ଆଉ ଆମର୍ ଫାଲର୍ ଚାଲ୍ ଢାଲ୍ ଟିକେ ସେ ଫଟୋରେ ଦିଶୁଥିବାର କଥା। ତ ଆପଣମାନେ ଜଲ୍ଦି ସେ ଜଲ୍ଦି ଫଟୋ ପଠାଉନ୍ 30 ତାରିଖ ତକ୍। ତ କାଏଲ୍, ପରଦିନ, ଅପରଦିନ ଆପଣମାନେ ଯେନ୍ ଦିନ ହଉ ପଠେଇ ପାରବେ 30 ତାରିଖ ତକ୍, ସିଆଡ଼େ ଆଉ ଫଟୋ ପଠେଇ ନା ପାରନ୍। ତ ଜଲ୍ଦି ସେ ଆପଣମାନେ 30 ତାରିଖ ତକ୍ ଫଟୋ ପଠାଉନ୍। ଆଉ ପାଞ୍ଚଟା ରାଉଣ୍ଡ ହେବା ଏଥି ଆମର୍। ତ ଆପଣମାନଙ୍କୁ ମୁଇଁ ଭିଡିଓରେ ତଲେ ନମ୍ବର ଦେଇଦେମି, ଆମର୍ କୋଶଲ ସୁନ୍ଦରୀର ମାନେ କି ଯେନ୍ ହ୍ୱାଟ୍ସଅପ୍ ନମ୍ବର ଅଛି, ଆପଣମାନେ ପଠେଇ ପାରବେ ସେଥି ଫଟୋ। ଆଉ ଦୁଇଟା ନମ୍ବର ଦେମି, ଆପଣମାନେ ଗୁଟେ ଥି କଣ୍ଟାକ୍ଟ କରିପାରବେ ଆଉ ଗୁଟେ ଥି ଫଟୋ ପଠେଇ ପାରବେ। ଭିଡିଓର ତଲେ ଅଛେ ଯେନ୍ଟା, ଆପଣମାନେ ଫଟୋ ପଠେଇ ପାରବେ ଆଉ କଥା ହେଇପାରବେ। ତ ଜଲ୍ଦି ସେ ଫଟୋ ପଠାଉନ୍, ଭାଗ ନଉନ୍ ଆଉ ଆପଣମାନଙ୍କର କଳାକୃତି ଯେନ୍ଟା ଅଛି ଆପଣମାନେ ଆମର୍ ଭିଡିଓ ଜରିଆରେ ଦେଖେଇ ପାରବେ, ଲୋକର ସାମ୍ନାକେ ଆସି ପାରବେ। ସେ ଚେଷ୍ଟା हमर ସବୁବେଳେ ଥିସି, हमर ଚ୍ୟାନେଲର ଗୁଟେ ଗୁଟେ ନୂଆ ପ୍ରୟାସ। ତ ଆପଣମାନେ ଜଲ୍ଦି ସେ ପଠାଉନ୍। ସରେ, କିଛିଟା କଥା କହେବାର୍ ଥିଲା କୋଶଲ ସୁନ୍ଦରୀ ବିଷୟରେ। ତ ଯେନ୍ଟା ଅଡିସନ୍ ଆରମ୍ଭ ହେଇଗଲାନ, ବହୁତ ଜଣ ଲାଇଭ୍ ଭିଡିଓ ନା ଦେଖବାର୍ ତାହେଲେ ତ ସେମାନେ ଜାନି ନାଇଁ ପାରବାର୍, ତ ପଚରଉଛନ୍ କେବେ ପଠାମୁ, କେବେ ପଠାମୁ। ତ ଫଟୋ ପଠାବାର ତ ଚାଲୁ ହେଇଗଲାନ, ତ ଜଲ୍ଦି ସେ ଜଲ୍ଦି ଆପଣମାନେ ଫଟୋକେ ପଠାଉନ୍। ଆଉ ଆପଣମାନେ ଜାନିପାରବେ, ଗୁଟେ ଗୁଟେ ଭିଡିଓ ଆସତେଲ୍ ଯିବା, ତ ସେ ଭିଡିଓ ଜରିଆରେ ଆପଣମାନେ ଜାନିପାରବେ ଆଗକେ ଆପଣମାନେ ସିଲେକ୍ସନ୍ ହେଇକରି ଯାଉଛନ୍ କି ନା ଯିବାରଟା ହେଲା। ଆଉ ଯାହାର ଫଟୋ ଥିବା ସେମାନେ ତ ନିଶ୍ଚୟ ଆଗକେ ଯିବେ, ଜାନିପାରବେ। ଆଉ ଆଗକେ କାଣା ଟାସ୍କ ଦିଆହେବା ତାହାକୁ ସେମାନେ ରେଡି ହେଇକରି ରହିଥାଉନ୍। ତ ସାଙ୍ଗମାନେ, ପେନ୍ଟା ଛାଡ଼ିଗଲାନ, ଆଉ ଟିକେ ବୁଲସୁଁ, ଆଉ ଗୁଟେ ଯୁଡ଼େ ଭିଡିଓଟା ବନାସୁଁ, ଫିର୍ ଯିମୁ ଆମେ ତଲକେ। ମାନେ ଆପଣମାନେ ଦେଖିପାରୁଥିବେ, ଆମେ ମା ଝି କରୁଛୁ ଫୁଲ୍ ମସ୍ତି। କାହିଁ ବେଲେ ନା, ପହଲା ଏଇଟା ବର୍ଷାରେ ଆମେ ଯେନ୍ଟା ଭିଜିଛୁଁ ମାଇ ପିଲା ଯାକି ସଭେ, ତ ସେଥିର୍ ଲାଗି ଭିଜିଛୁଁ ତ ପାନିରେ, ବର୍ଷା ପାନିରେ ଟିକେ ମସ୍ତି ହେଇଯାଉଛି, ସେଥିର୍ ଲାଗି ଚାଲିଛେ ଆମର ମା ଝିକର ମସ୍ତି। ଆଉ ବହୁତ ବଢ଼ିଆ ଲାଗୁଛି। କେବେ କେବେ ନା ବର୍ଷା ପାନିରେ ବି ଟିକେ ଭିଜବାର କଥା, ହେ କି ନି କହୁ? ଭଲ୍ ଲାଗ୍ସି ବର୍ଷା ପାନିରେ ଭିଜବାର ଲାଗି। ଲେକିନ୍ ଅତି ସେ ଅତି ଜହ ଭିଜି ଗଲେ ଦିହି ଖରାପ ହେସି। ତ ସେ ସବୁ ଦେଖିକରି ହିଁ ଭିଜବାର୍ ଲାଗି ପଡ଼୍ସି। ତ ଛୁଆମାନଙ୍କୁ ମୁଇଁ ଗାଏଲ୍ ଦଉଛେଁ, ଛୁଆମାନେ ତୁମେ ବେଶୀ ନା ଭିଜ, କାହିଁ ବୋଇଲେ ସ୍କୁଲ ଯିବ, ଦିହି ଖରାପ ହେଲେ ଫିର୍ ଅସୁବିଧା ହେ, ଛୁଟି ହେବାର୍ ଲାଗି ପଡ଼ବା, ହେ କି ନି? ଛୁଟି କରବାର୍ ଲାଗି ପଡ଼ବା। ତ ମୁଇଁ ଭିଜିଲେ ହେଲେ ଚଲବା, ହେଲେ ମତେ ଯଦି ଜର୍ ଧରଲା ବେଲେ ବି ଅସୁବିଧା ହେ, ସବୁଥି ଅସୁବିଧା ହେ। କାହିଁ ବୋଇଲେ ରନ୍ଧା ବଢ଼ା କରବା କି ମୁଇଁ ଯଦି ଖଟେ ପଡ଼ଲି, ହେ କି ନି? ତ ସବୁଥି ମୁସ୍କିଲ୍ ହେ। ତ କିଛିଟା ମସ୍ତି କଲୁ ଆଉ ଗୁଟେ ଯୁଡ଼େ ରିଲ୍ସଟା ବନାସୁଁ ଆମେ। ମାନେ ଆପଣମାନଙ୍କୁ ଫେର୍ ବି हमर ଚ୍ୟାନେଲରେ ବହୁତ ବହୁତ ସ୍ୱାଗତ। ଆଉ ଆଜି ମୁଇଁ ବନାମି ମୁନଗା ଶାଗ। ତ ମୁନଗା ଶାଗ ତ ଖଟିସୁଁ ଆମେ ଲେସୁନ୍, ବରି, ମିର୍ଚା, ସୁରସୋ ତେଲ୍ ଏଇଟା ସବୁ ଦେଇକରି, ସେଟା ସବେ ଜାଣୁଛୁ ଆମେ। କେନ୍ତା ସିମ୍ପଲ୍ ତରିକାରେ ଏକେ ଘାଏ ନ ହେଇଯାଏସି ମୁନଗା ଶାଗ, ଅତି ସହଜ ରାନ୍ଧବାରଟା। ତ ଆଜ୍ ମୁନଗା ଶାଗକେ ନା ଖଟେ ମୁଇଁ, ଆଜି ମୁଇଁ ଗୁଟେ ନୂଆ ତରିକାରେ ବନାମି। ଆଉ କେନ୍ତା ବନଉଛେଁ ଆପଣମାନଙ୍କୁ ମୁଇଁ ସେଟା ଦେଖାମି। କରେଇକେ ବସେଇ ନେଇଛେଁ, ଆଉ ପାଏନ୍ ଦେବାଟା ଭୁଲି ଯାଉଛେଁ ମୁଇଁ। ଦେଖୁନ୍, ଇଥର କାଁ ହେଲା ଯେ ମୁଇଁ ବହୁତ କିଛି ଭୁଲି ଯାଉଛେଁ, ହେନ୍ତା ଭୁଲକ୍କଡ଼ ହେଇଯାଉଛେଁ। ତ ପାଏନ୍ ଟିକେ ଦେଇଦେଲି ମୁଇଁ ଇହାଦେକା କରେଇରେ, ଯେନ୍ଟାକି ତପୁଥିବା। ଆଉ ମୁନଗା ଶାଗ୍ ଦେଖିପାରୁଥିବେ, ଏଇଟା ମୁଇଁ ବାଛି ବୁଛା କରି ରଖିଦେଇଛେଁ। ଆଉ ଇହାଦେକା ଯେନ୍ଟା ଟିକେ ଇହାଦେକା ଇହାଦେକା ଯେନ୍ତା କି ଟିକେ ପାଏନ୍ ବର୍ଷା ଚାଲୁ ହେଲେ କିନି ପୁରା ମୁନଗା ପତରଟା ଲସ୍ ଲସ୍ ହେଇକରି ବାହାରୁଥିସି। ତ ମୁନଗାଟା ଶାଗଟା କିନି ଆମର୍ ପାସର୍ ଘରେ ଯେନ୍ ଅଛନ୍ କିନି, ତାକର୍ ବାରି ଗୁଟେ କିନି ମୁନଗା ପେଡ଼ ଗୁଟେ ଅଛେ। ତ ସେମାନେ ଏଟା ଦେଇଥିଲେ, ତ ମୁଇଁ ଏଟା ବାଛି ବୁଛା କରି ରଖିଛେଁ। ଆଉ ତାର୍ ସାଙ୍ଗେ ଦେମି ମୁଇଁ ବାଇଗନ୍। ତ ଦେଖିପାରୁଥିବେ, ବାଇଗନ୍ ବି କାଟିକରି ଏଟା ରଖିଛେଁ। ତ ବାଇଗନ୍ ଟିକେ ସିଝବାର୍ ଲାଗି ଦେମା, ତାରପରେ ସେଠି ମୁନଗା ଶାଗକେ ଦେଇଦେମି, ହେଲା। ଆଉ ଟିକେ ବାକି ସିଝାମା, ଏଟା ବେଶୀ ସିଝାବାର୍ ନାଇନ। ଆଉ ମୁନଗା ଶାଗକେ ଫେର୍ ଛାନି କରି କିନି ଏଥି ଦିଆହେବା ମୁଁଫଲି ବେସାର। ମୁଁଫଲି ବେସାର ଥି ବହୁତ ବଢ଼ିଆ ଲାଗ୍ସି, ଆପଣମାନେ ଥରେ ଟ୍ରାଏ କରବେ ସମସ୍ତେ। ତ ଲେସୁନ୍ ଉଇଲ୍ ଦେଇକରି ଖଡ୍ଡାନ୍ ତ ଖାଇ ସାରିଲିନ, ବାକି ମୁନଗା ଶାଗକେ ମୁଁଫଲି ବେସାର ଦେଇକରି ହେଲେ ରାନ୍ଧଲେ ମସ୍ତ ଲାଗ୍ସି। ତ କେନ୍ କେନ୍ ମାନେ ବନାସନ୍ ଯେ ଆପଣମାନେ କହେବେ। ତ ଦେଇଦେସି ମୁଇଁ ପହଲା, ତାପରେ ଫେର୍ ଆପଣଙ୍କର ସାଙ୍ଗେ କଥା ହେମି। ତ ଷ୍ଟାଣ୍ଡ ଟିକେ ଲଗେଇଦେସି ମୋବାଇଲକେ, ତାରପରେ କଥା ହେମି ଆପଣମାନଙ୍କର ସାଙ୍ଗେ। ଆଉ ଦେଖୁନ୍, ଇ ପାଏନ୍ ବର୍ଷା ଚଲତେ କିନି ଲାଇଟର୍ ବି ମୁଇଁ ଜଲଉଛେଁ, ତ ସେଟା ବି ନା ଜଲୁଥାଇ, ସେଥିର୍ଲାଗି ମୁଇଁ ଛୋଟ୍ ଲାଇଟର୍ ବ୍ୟବହାର କରୁଛେଁ ଇହାଦେକା ଗ୍ୟାସ୍ ଜଲାବାର୍ ଲାଗି। ଷ୍ଟାଣ୍ଡରେ ଲଗେଇ ନେଲି ମୁଇଁ ଇହାଦେକା ମୋବାଇଲକେ, ଆଉ ସବୁଠୁ ପହଲା ମୁଇଁ ଦେଇଦେସି ବାଇଗନ୍କେ, ଟିକେ ସିଝୁ ବାଇଗନ୍ଟା। ଆଉ ଇ ସାଇଡ଼୍ରେ ଦେଖିପାରୁଥିବେ, ଭାତଟା ବି ହେଇଗଲା। ଆମର୍ ତିନି ମାଇଁ ପିଲାକର୍ ଲାଗି ଭାତଟା ବନା ହଉଛେ, କାଏଁ ବଏଲେ ନା, ଏମାନେ ନା ଆସବାର୍ ଇଟା ହେଲାନ, 4 ଦିନ ହେଲାନ, ମାନେ ବିଲାସପୁର ନ ଯେନ୍ ଥିଲେ, ତାର୍ ପରେ ଗୁଟେ ଦିନ ଘରେ ଥିଲେ, ଆଉ ଆରେ ଦିନ ତାରପରେ ଆମର୍ ଯେନ୍ ଦୁକାନର ପିଲାଟା ନା, ରାତି ଯେ ବସନ୍ କିନି, ସେ ଯାଇଛନ୍ କୋଲକାତା, ମାନେ ତାକର୍ ଘର୍ ସେ କୋଲକାତା ସାଇଡ଼୍ ରହେ କହ। ଆଜ୍ କାଲ୍ ଥି ସେ ଆଏବେ, 4 ଦିନ ହେଲାନ। ତ ସେ କିନି ରୋଟି ନେଇ ନେଇ କରି ଯାଏସନ୍ ସକାଲୁ, ତାକର୍ ଲାଗି ଅଲଗ୍ ସେ ଟିଫିନ୍ ପ୍ୟାକ୍ କରସି, ରୋଟି ନେଇ କରି ଯାଏସନ୍। ଆଉ ବାକି ଫେର୍ ଇଟା ବେଲାନ୍କେ ଆମର୍ ମାଇଁ ପିଲାକର୍ ଲାଗି ବନାସି। ଆଜି ହଉଛେ ହରିୟାଲି ତିହାର୍। ତ ହରିୟାଲି ତିହାର୍ରେ ଆମର୍ ଗାଁ ମାନକେ ଦେବୀ ଦେବତା ମାନଙ୍କୁ ସବୁଆଡ଼େ ପୂଜା କରି ଯାଏସନ୍। ଆଉ ପ୍ରସାଦ ଯେନ୍ଟା କି ନଡ଼ିଆ ମାନେ ନେଇ ନେଇ କରି ଯାଏସନ୍ କହ, ଆଉ ଭୋଗ ଚଢ଼ା ହେସି। ତ ହରିୟାଲିକେ ଆମର୍ ଗାଁ ଆଡ଼େ କିନି ବହୁତ ବଢ଼ିଆ ସେ ମାନସନ୍ କହ, ମାନେ ହରେଲି ବୋଲି କହେସନ୍ ଇନ ଆମର୍ ଛତିଶଗଡ଼ରେ। ଆଉ ଆଜି 2 ନମ୍ବର ସୋମାର ବି ଏ, ଆଉ ଏଥର ତ ଦୁଇଟା ଶ୍ରାବଣ ପଡୁଛେ ସାଙ୍ଗମାନେ। ତ ଦୁଇଟା ସୋମାର ଏଟା ଯେନ୍ଟା କି ମାନୁଛନ୍, ଆଉ ଆରେ ମାସର ଦୁଇଟା ସୋମାରକେ ମାନବେ, ହେନ୍ତା ମତେ ଶୁନବାର୍ ଲାଗି ଆସିଛେ। ତ କହୁଥିଲେ କି ଏନ୍ତା ଇ ଦୁଇଟା ସୋମାର ବଢ଼ିଆ ଯେନ୍ଟା ମାନୁଛନ୍, ଆଉ ଆରେ ମାସର ଆରେ ଶ୍ରାବଣ ଥି ଦୁଇଟା ସୋମାରକେ ମାନବେ ବୋଲିକିରି କହୁଥିଲେ। ଆଉ ଯିମା ମନ୍ଦିର, ମୁଇଁ ମନ୍ଦିର ନିହେ ଯାଏ, ସୋମାର ଦିନେ ଯିମା ଶିବ ମନ୍ଦିର। ଏଇ ମାସଟା ତ ସରଲା କହ, ଆଉ ସେ ନାଇଁ ନ ଘରେ, ଏଇଟା ଦୁକାନ ଯାଉଛନ୍, ସକାଲୁ ଯାଉଛନ୍, ରାତି ଯାଉଛନ୍, ତ ସେଥିର୍ଲାଗି ଇ ମାସଟା ତ ଗଲା, ଆରେ ମାସେ, ଆରେ ଶ୍ରାବଣ ମାସେ ଗୁଟେ ସୋମାରରେ ଯିମା ମନ୍ଦିର, ଯେହେନି ବି ମନ୍ଦିରକେ ଆପଣମାନଙ୍କୁ ଆମେ ବି ଦର୍ଶନ କରମୁ, ଆପଣମାନଙ୍କୁ ବି ଦର୍ଶନ କରାମୁ। ଆଉ ଭାତଟା ମୋର ହେଇଗଲାନ, ଏଥର ଗାଳି ଦେସି। ଶାଗ ବି ଆନି ଦେଇଛନ୍ ରାନ୍ଧବ ବୋଲିକିରି ଯେ, ମତେ ଏକଲା ଆଜି ରାନ୍ଧବାର୍କେ ମନ୍ ନାଇଁ ଲାଗ୍ବା, କାଏଁ ବଏଲେ ପୁଇ ଶାଗ ଛୁଆମାନେ ବି ନାଇଁ ଖାନ୍, ଆଉ ମୁଇଁ ଏକଲା ରାନ୍ଧିକିରି ଖାଏମି, ମତେ ଭଲ୍ ନାଇଁ ଲାଗ୍ବା। ଖାଇତ କିନି ରାନ୍ଧିକିରି କାଏଁ ନା ଖାଏବାର୍ କହୁଥିଲେ, ତ ସେ ଏବେ ରାତି ତ ଶାଗ ଖାନ୍ ନାଇଁ କହ, ତ ରାନ୍ଧିକିରି ବି କର୍ମି କାଣା ଭାବୁଛେଁ, ରାନ୍ଧମି ନା ରାନ୍ଧଲେ କାଁ କର୍ମି। ଆଜକାଲ୍ ଦେଖୁଛେଁ, ଯଦି ସେ ମାନେ ଆଜି ତ ଆସ୍ବେ କହୁଥିଲେ, ଯଦି ଆଜି ଆସୁଛନ୍ ବେଲେ କାଏଲ୍ ନହେଲେ ବସ୍ବେ କହ। ତ ରାନ୍ଧମି, କାଏଲ୍ ରାନ୍ଧମି, ଆଜି ମୁନଗା ଶାଗକେ ରାନ୍ଧସି, କାଏଲ୍କେ ପୁଇ ଶାଗ ରାନ୍ଧମି। ତାର୍ ମାନେ ମୋର୍ କଥା ହେଉନ୍ ହେଉନ୍ ଆମର୍ ବାଇଗନ୍ ଯେନ୍ ନେଇକେ ଟିକେ ସିଝିଗଲାନ, ତ ମୁଇଁ ଏଥି ଇହାଦେକା ଦେଇ ଦଉଛେଁ ମୁନଗା ଶାଗକେ। ଆଉ ଆଲୁ ବି ଦିଆହେସି, ଚାହିଁବେ ତ ଆପଣମାନେ ଆଲୁ ବି ଦେଇପାରିବେ। ଆଉ ଶାଗଟା ଯେତେବେଲେ ତକ୍ ସିଝୁଥିବା, ମୁଇଁ ମଖଲିକେ ଜଲ୍ଦି ସେ ଜଲ୍ଦି ଉଁଛଲେ ଦେସି, ମାନେ ବୀଜା ବାହାର କରିଦେସି। ଆପଣମାନଙ୍କୁ ଫିର୍ ମୁଇଁ ଦେଖାମି ରାନ୍ଧଲା ବେଲେ। ମୁନଗା ଶାଗଟା ତ ସିଝିଗଲାନ ସାଙ୍ଗମାନେ, ଆପଣମାନେ ଟିକେ ନା ସିଝାମି କହିଥିଲି, ସିଝିଗଲାନ। ଆଉ ଦେଖ, ଏଇଟା ମଝିରେ ଟିକେ ଦେସି। ମଖଲି ତ ଉଁସେଇ ଦେଲି ସାଙ୍ଗମାନେ। ଦେଖ, ଏଇଟା ମିର୍ଚା ପୁଡ଼ିଆ ମୁଇଁ ଫାଡ଼ିଛେଁ, ଆଉ ଦେଖି ପାରୁଥିବେ ଏଇଠି ଅଛି ଫଟକୁ ଫଟକୁ ମିର୍ଚା, ଆଉ ଟିକେ ଖାଲି ଦିଶୁଛେ ଯାହା ଏଇଟା ବଡ଼ଖା। ରାଗ ବେଲେ ଟିକେ ବେକାର ହେଇଗଲା ଏଇଟା ଆନବାର୍। ଏ ଯେ କେତେ ରାଗ କରବା ବୋଲିକରି ଯେ ପୁଡ଼ି ଆନିଛନ୍ ବିଗ୍ ବଜାରନୁ, ରାଗ ବେଲେ ଟିକେ ନି ଆନିଛନ୍। ମାନେ ତ ମସଲା ସାଙ୍ଗେ ପିସାଲେ ପଡ଼ବା ନା, ପିସି ଦଉଛେଁ ଗୁଟେ। ଗୋଟେ ଡବାଥି ଭରିଦେମି, ନାଇଁ ତ ପୁରା ଛତନି ହେଇଯିବା ଏଇ ବର୍ଷାରେ। କାଏଁ ବେଲେ କହେମି, ଏଇଟା ଫାଡ଼ଲି ଆଉ ଚିଟକି ଦେଲି କହ ଏଇଟା ମିର୍ଚାକେ ମୁଇଁ ଲେମ୍ବୁ ସାଙ୍ଗେ, ଟିକେ ରାଗ ନା ପଡ଼ଲା। ଦେଖ, ଏଟା କଢ଼େଇ ଗରମ କରୁଛେଁ। ଆଉ ପାତଲଘଣ୍ଟା ଦେଖୁନ୍, ଗୁଟେ ଦେମି। ଆଉ କେନ୍ତା ସଜର ସଜରଟା ଆନିଛନ୍ ଦେଖୁନ୍। ଖାଲି ବଡ଼ଖାଟା ଆନବେ ଯେ ଅଧା କାଟିକରି ଦେବ, ଅଧା ଥିବା ଏ। ତ ଫେର୍ ରାନ୍ଧବାର୍କେ ହେବା ନାଇଁ ହେବା, ଫ୍ରିଜ୍ ଥି ରଖି ରଖି ବି ଖରାପ ହେଇଯାଏସି। ହେଲେ ସଜର ସଜରଟା ଆନିଛନ୍ ଏକଦମ୍ ଦେଖୁନ୍। ଯେନ୍ ଘିନୁଆ ବୁରୋ ନା ମିଲସି, ଏଡ଼ିକି ଏଡ଼ିକି ସାଇଜ୍ ଅଛେ। ଆଉ ଇ ସାଇଜ୍‌ର ପାତଲଘଣ୍ଟା ହିଁ ଠିକ୍ ହେ। ଦେଖ, ମହଙ୍ଗାରେ 120 ଟଙ୍କା ଲେଖା କେଜି। ସବୁଆଡ଼େ ଏଇଟା ହେଇଛି। ହେବା କମ୍ ଦିନାରେ ତ ହେସି ମହଙ୍ଗା, କାଁ କର୍ମା କହ। ତ ଦେଖୁନ୍ ସାଙ୍ଗମାନେ, ଇହାଦିକା ତେଲ୍ ଦେଇ ଦଉଛେଁ, ଆଉ ତାର୍ ପରେ ଦେଇଦେମି ସୁର୍ସୋ। ସୁର୍ସୋ ଫୁଟି ସାଇଲା ପରେ ଯେନ୍ ମୁଇଁ ମଫଲି ବାଟିଛେଁ ବେସାର୍, ବେସାର୍‌କେ ଦେଇଦେଲି ଦେଖୁନ୍। ଆଉ ବହଲ୍ ହେଇଯାଇଥିଲା ପୁରା। ତ ଏଥି ଯେନ୍ ଡବାଟା ନିକେ ମସଲା ବାଟିଛେଁ, ସେ ଜାର୍‌କେ ଧୋଇ ଧୁଆ କରି ଆଉ ଟିକେ ପାଏନ୍ କରି ଏଥି ଦେଇଦେଲି। ଆଉ ଘାଣ୍ଟି ଦଉଛେଁ। ତାପରେ ଯେନ୍ ନିକେ ପାତଲଘଣ୍ଟା ଯେନ୍ ରଖିଛେଁ ମୁଇଁ, ପାତଲଘଣ୍ଟାକେ କାଟି ଦଉଛେଁ ଦେଖୁନ୍। ଦେଇଦେଲି ପାତଲଘଣ୍ଟା, ଆଉ ଏଥି ନୁନ୍ ଯେତ୍କି ଲାଗବାର୍ କଥା ଦେଇ ଦଉଛେଁ ମୁଇଁ। ଦେଖୁନ୍, ପାତଲଘଣ୍ଟା ବି ଭଲ୍‌ସେ ସିଝିଯିବା। ନୁନ୍‌ଟା ଟିକେ ଦେଲେ ସିଝସି। ତ ଘାଣ୍ଟି ଘୁଣ୍ଟା ଦଉଛେଁ। ତାପରେ ନିକେ ମୁନଗା ଶାଗ୍‌କେ ଦେଇ ଦଉଛେଁ। ଇହାଦେକା ଦେଖୁନ୍, ମୁନଗା ଶାଗ୍ ଦେଇକରି ଇହାଦେକା ମଫଲି ବେସାରେ ଟିକେ ଫୁଟବା, ଆଉ ତାରପରେ ହେଇଗଲା ରେଡ଼ି। ବେଶୀ ଲେଟ୍ ତ ନା ଲାଗେ, ଘାଏକେ ନ ହେଇଯାଏସି। ଖଡ୍‌ଡିଲାଟା ହେଲେ ଦେଖୁନ୍ ଘାଏକେ ନ। ଲେସୁନ୍ ଥି ଦେଲି ମୁନଗା ଶାଗ୍, ଟିକେ ଢାପଲେ ତାହା ରେଡ଼ି। ତ ଦେଖୁନ୍, ଏଟା ଘାଣ୍ଟି ଘୁଣ୍ଟା ଦଉଛେଁ, ମୁନଗା ଶାଗ୍‌କେ ଟିକେ ଢାପିଦେମି। ଦେଖୁନ୍ ସାଙ୍ଗମାନେ, ରେଡ଼ି ହେଇଗଲାନ। ଆଉ ହେଇ ସାରିଲା ପରେ ଏଇଟା ଆପଣମାନଙ୍କୁ ମୁଇଁ ଦେଖଉଛେଁ, ଗ୍ୟାସ୍ ବି ବନ୍ଦ କରିଦେଲିନ। ଆଉ କେତେ ସୁନ୍ଦର ଦିଶୁଛେ, ଆପଣମାନେ ଦେଖିପାରୁଥିବେ। ତ ଆପଣମାନେ ନିଶ୍ଚୟ ଘାଏ ଟ୍ରାଏ କରବେ, ଖାଇ ଦେଖିବେ। ଆଉ ଯେନ୍‌ମାନେ ଖାଏସନ୍ ସେମାନେ ବତାବେ କେନ୍ତା ଲାଗ୍‌ସି ଏଇଟା। ଆମକୁ ତ ବହୁତ ବଢ଼ିଆ ଲାଗ୍‌ସି। ଇହାଦେକା ବେଲର ବେଲର ଟାଇମ୍, ମାନେ 5 ବଜବାର୍ ଲାଗି ଯାଉଛେ, 9 ବଜେ। ଆଉ ଆସିଛେ ଗୁଟେ ପାର୍ସଲ୍, ଆଉ ଯେନ୍‌ଟାକି ମୁଇଁ ଡ୍ରେସ୍ ମଗେଇଥିଲି, ହେଲେ ମୁଇଁ ମଗେଇଥିଲି କଥା କଲର୍, ଆଉ ଇଟା ଆସିଛେ ବ୍ଲୁ କଲର୍। କଲର୍ ତ ଲେଖା ହଉଛେ ଇନ ବ୍ଲୁ କଲର୍ ବୋଲି। ତ ବ୍ଲୁ କଲର୍ ଏ କି ନୁହେ, କି କଥା କଲର୍ ଏ, କେନ୍ତା କଲର୍ ଏ, ଆଉ କେନ୍ତା ଡ୍ରେସ୍ ଏ, ଆପଣମାନଙ୍କୁ ଏଇଟା ମୁଇଁ ଆଜ୍ ଖୁଲିକିରି ଦେଖାଉଛେ। କେବେ କେବେ ନା ହେନ୍ତା ଅଲଗ୍ ଅଲଗ୍ କଲର୍ ବି ଆସି ଯାଏସି। ଦେଖ, ଏଥି କଲର୍ ଲେଖା ହେଇଛେ ବ୍ଲୁ, ଆଉ ଆସିଛେ ଦେଖୁନ୍। ଆସିଛେ ଦେଖ ଏଦି କଥା କଲର୍ ଏଇଟା। ବହୁତ ବଢ଼ିଆ ଲାଗଲା। ହେନ୍ତା ଚମକ ଧମକ ହେନ୍ତା କିଛି ନାନ, ସିମ୍ପଲ୍ ଅଛେ। ସିମ୍ପଲ୍‌ଟା ହିଁ ମତେ ଭଲ୍ ଲାଗ୍‌ସି। ଆଉ ଗୁଟେ ଡ୍ରେସ୍‌ଟା ମଗେଇଥିଲି, ଯେନ୍ଟା ଆପଣମାନଙ୍କୁ ବହୁତ ପସନ୍ଦ ଆସିଥିଲା, ସେଟା ପୁରୀ ଯିବାର୍ ଲାଗି ମଗେଇଥିଲି। ଆଉ ଏଇଟା ଗୁଟେ ଯେନ୍ଟା ବହୁତ ଭଲ୍ ଲାଗୁଛେ, ଆପଣମାନଙ୍କୁ ଦେଖଉଛେ। କପଡ଼ା ବି ଏକଦମ୍ ପୁରା ମସ୍ତ ଅଛେ, କଟନ୍। ବହୁତ ବଢ଼ିଆ ଲାଗଲା ମତେ ତ। ଦେଖ। ସିମ୍ପଲ୍ ହି ହେ। ଦେଖିପାରୁଥିବେ, କେତେ ସୁନ୍ଦର ଅଛେ ନା? ସିମ୍ପଲ୍ଟା ଭଲ୍ ଲାଗ୍ସି। କଲା କଲର୍ ବି ଥିଲା ଏନ୍ତାଟା ସେମ୍, ସେଟା ମସ୍ତ ଦିଖୁଥିଲା। ବାକି କଲା କଲର୍ ବହୁତଟେ ମଗେଇ ସାରିଲିନ, ସେଥିର୍ଲାଗି ନା ମଗେଇ। ଏଇଟା ତାର ପ୍ୟାଣ୍ଟଟା, ପ୍ୟାଣ୍ଟ ଏ। ତାପରେ ଏଥି କିନି ଲେସ୍ ଲାଗିଛେ, ଦେଖୁନ୍, ଲେଗିନ୍ସ ବାଗିର୍ ଲେସ୍ ଲାଗିଛେ। ଆଉ ତାର ତଲରଟା ଦେଖୁନ୍, ଏନ୍ତା ଉଷାର ଅଛେ। ତ କପଡ଼ା ଏକଦମ୍ ମସ୍ତ ଅଛେ। ହଉ, ବଢ଼ିଆ ଡ୍ରେସଟା ଆସଲା, ଭଲ୍ ଲାଗଲା ମତେ। ଆଉ ଉନ୍ନି ଦେଖଉଛେ ଆପଣମାନଙ୍କୁ, ଦେଖୁନ୍, ଉନ୍ନି ବି କଟନ୍ର ଏ, ଏକଦମ୍ ମସ୍ତ ଅଛେ ଉନ୍ନି ବି। ଆଉ ଇ ଉନ୍ନିଥି ଗୁଟେ ଗୁଟେ ଏଇଟା ଫୁନ୍ଦରା ବାଗିର୍ ଲାଗିଛେ, ଏକଦମ୍ ମସ୍ତ ଦିଶୁଛେ ପୁରା। ଦେଖ, ଦେଖୁନ୍ ସାଙ୍ଗମାନେ, ଉଲ୍ଟା ଦେଖଉଛେ ମୁଇଁ। ଇଆଡ଼େ କଲେ ଇଆଡ଼େ ହେଇଯାଉଛେ, ସିଆଡ଼େ କଲେ ସିଆଡ଼େ ହେଇଯାଉଛେ। ଏଟା ଦେଖିପାରୁଥିବେ, ଗୁଟେ ଗୁଟେ ଏନ୍ତା ମଝି ମଝିରେ ଏଇଟା ଏନ୍ତା ଫୁଲ୍ ଲାଗିଛେ। ଏକଦମ୍ ମସ୍ତ ଅଛେ ଉନ୍ନିଟା ବି। ଏନ୍ତା ହେବା ଏଇଟା। ଏକଦମ୍ ବଢ଼ିଆ ଆଇଛେ, ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ଆପଣମାନେ, କମେଣ୍ଟ ବକ୍ସରେ ବତାବେ ଆଉ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନା ଭୁଲବେ। ଆଉ ଏଇଟା ମୁଇଁ ମଗେଇଛେ ମେସୋରେ, ବହୁତ ବଢ଼ିଆ କପଡ଼ା ଆଉଛି। ତ ଆପଣମାନେ ବି ଚାହିଁବେ ତ ମଗେଇ ପାରବେ। ତାର ରେଟ୍ଟା ହଉଛି 570 ଟଙ୍କା। ତ ଭଲ୍ ଲାଗଲା ସାଙ୍ଗମାନେ। ଆଉ ଏଇ ଡ୍ରେସଟା ପିନ୍ଧିକିରି ଆପଣମାନଙ୍କୁ ମୁଇଁ ଦେଖାମି, ରିଲ୍ସ ଭିଡ଼ିଓରେ ପିନ୍ଧମି, ଯେନ୍ଟା ଆପଣମାନେ ଦେଖବାର୍ ଲାଗି ପାଇବେ। ଆଉ କାହିଁ ଯେନ୍ତା ଯାଉଛୁଁ ବୁଲି କିନିରି ବି ଏକଦମ୍ ମସ୍ତ ଅଛି। ଭାବୁଛେଁ ମୁଇଁ ଆଉ ଗୁଟେ ଯୁଡ଼େ ମଗାମି ଏନ୍ତା ସିମ୍ପଲ୍ ସିମ୍ପଲ୍, ଏକଦମ୍ ଭଲ୍ ଲାଗଲା। ଆଉ କପଡ଼ା ମଗାଲେ କାଣା ହେସି, କପଡ଼ା ମଗାବ ଆଉ ସେଥି ଫେର୍ ସିଲାନି ଅଲଗା ଦେବ, ଫେର୍ ସିଲାବାର୍ ଗୁଟେ ଟେନସନ୍ ଥିସି, କେନ ସିଲାମି କାଣା ଏନ୍ତା ସେନ୍ତା। ସେ ସତି ନା ଏନ୍ତା ମିଲୁଛେ ରେଡିମେଡ୍ ହିଁ, ମଗେଇ ପକ ପିନ୍ଧ, ବହୁତ ବଢ଼ିଆ ଅଛି। ଏଇଟା ଖାଲି ଟିକେ ଟାଇଟ୍ ଫିଟିଂ ଲାଗ୍ବା, ଟାଇଟ୍ ଫିଟିଂ କରିଦେମି। ଆଶା କରୁଛି ଆପଣମାନଙ୍କୁ ଭଲ୍ ଲାଗିଥିବା ଡ୍ରେସଟା। କେନ୍ତା ଲାଗଲା ଯେ ଆପଣମାନେ କହେବେ। ଆମର୍ ନିନିକେ ଟିକେ ରାପି ନେସି, ସେ ଯିବା ଆଜି ତାର୍ ସାଙ୍ଗମାନଙ୍କର ସାଙ୍ଗେ ମନ୍ଦିର। ଆଜ୍ଞା ଚୁଟି। କେନ୍ତା ଲାଗିଛି? ये देखो, ये देखो, अभी ना क्या कर रही है? वो क्लिप लगा के बोलती है। हाँ। अरे वो चोटी करती है, वो लेट हो रहा है। हाँ, तो जा ना तो। हेलो, मैं कितनी सुंदर लग रही हूँ। कितनी गंदी दिख रही है। छी, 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 ऐसे औरत कौन से आ जाते हैं रे? कहाँ? ब्लू लिखा है आपका। हाँ, तो ब्लू लिखा है इसमें। ନାଇଁ, ମୁଇଁ ତ କଥାଟା ହିଁ ମଗେଇଥିଲି ନା। इसी को मंगाया था? हाँ। ଆଖିରେ ତ ପାଉଡର। इसी को मंगाया था? हाँ। Hello guys. मैं इसी को मंगाई थी। इधर, तू इधर आ, काला। लिखा है, वो मेरे को नहीं पता। इधर, इधर, ये मेरे दोस्त। अरे इधर आ रे। ତ ସାଙ୍ଗମାନେ, ଆପଣମାନଙ୍କର ସାଙ୍ଗେ ଟୁପା ଭାରେ ମୁଇଁ କଥା ହେଇସାରିଲିନ। ଆଉ ଇହାଦେକା ମୁଇଁ ସୁର୍ କରୁଛେ କି ମୁଇଁ ଟିକଲିଟା ନା ଲଗେଇ କହିକିରି ରାପିଟେ ହେଲି। ଆଉ ହରବର ତରବର କିନି ଏନ୍ତେ ବାଦଲ କରୁଛେ, ତ ବେଲ୍ ବୁଡ଼ି ଗଲେ ଭିଡ଼ିଓଟା ଭଲ୍ ନା ଦିସି, ଉଜାଲା ଅଛି ତ ଭଲ୍ ଦିସବା ବୋଲିକିରି ଭିଡ଼ିଓ ବନାବାର ଚକ୍କର ଥିନା ମୁଇଁ ହରବର ହରବର ପଲେଇ ଆଇଲି ଆପଣମାନଙ୍କୁ ଡ୍ରେସଟା ଦେଖାମି କହିକିରି। ତ ଇଏ ବୁଆ ମୁଇଁ ତ ଟିକଲି ଗୁଟେ ନା ଲଗେଇ ଗା ଭଲ୍ ନା ଦିସବାର ବୋଇଲି, ଇହାଦେକା ଯାଇକିରି ଲଗେଇ କରି ଆସିଛେ। ତ ସାଙ୍ଗମାନେ, ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ମୁଇଁ ଆଶା କରୁଛେଁ। କେନ୍ତା ଲାଗଲାଟା ଆପଣମାନେ କହେବେ, ଆଉ ଲାଇକ୍ ଓ ସେୟାର ଓ କମେଣ୍ଟ କରବାଟା ବିଲକୁଲ ବି ନା ଭୁଲବେ। ଆପଣମାନଙ୍କର ସାଙ୍ଗ ସାଥୀ ରିଲେଟିଭ୍ ମାନଙ୍କ ସାଙ୍ଗେ ଭିଡ଼ିଓକେ ଅତି ମାତ୍ରାରେ ସେୟାର କରୁନ୍। ହଁ, ଆଉ ଗୁଟେ କଥା, ପହଲାରୁ ମୁଇଁ ଯେନ୍ତା ଆପଣମାନଙ୍କୁ ବି କହିଛେଁ, ଫଟୋ ପଠାଉନ୍, ଫଟୋ ପଠାଉନ୍। ତ ଯେ ନମ୍ବରଟା ଦିଆହେଇଛେ, ଆପଣମାନେ ହ୍ୱାଟ୍ସଆପ୍ ନମ୍ବରରେ ଜଲ୍ଦି ସେ ଜଲ୍ଦି ଫଟୋ ମାନଙ୍କୁ ପଠାଉନ୍। ରଖୁଛେ ସାଙ୍ଗମାନେ, ଆଜିର ଭିଡ଼ିଓରେ ଆଉ ଯଦି କିଛି ଆଡ଼୍ କରମି ତ ବହୁତ ଲମ୍ବା ହେଇଯିବା। ତ ମୋଲାନୁ ଶେଷ ତକ୍ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ତ ଗୋଟେ ନୂଆ ଭିଡ଼ିଓରେ ଦେଖା ହେମା, ସେତେବେଲେ ତକ୍ ଜୁହାର, ଜୟ ମା ସମଲେଇ, ଜୟ କୋଶଲ।